ଦେଖୁନ୍ କେତେ ଫୁଲ୍ ଫୁଟିଛେ। ଆଉ ଏଇଟା ସେବତୀ ନାଇଁ, ମାଲତୀ ଫୁଲ୍, ମନ୍ଦାର ଫୁଲ୍, ଏଇଟା ଜାଲି ମନ୍ଦାର ଦେଖ। ଏଇଟା ବି ଫୁଟିଛେ। ସେ ବଡ଼ ମନ୍ଦାର ଫୁଲ୍ ଦେଖ। ଓ, ନି ଦେଖବାର୍ ତେଲ୍ ମୁଇଁ। Hello friends, hi, good morning, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଂଯୁକ୍ତା ବ୍ଲଗ୍ସର ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍କେ। ଆଉ ଦେଖୁନ୍ ଏଇଟା, ହାଏ ଟିକେ କର। ହ୍ୟାଲୋ। ନା, ଗୁଡ୍ ମର୍ଣ୍ଣିଂ, ତାକର ଗୁଡ୍ ମର୍ଣ୍ଣିଂ ହେଇଗଲାନ ସକାଲେ ଯେ ମତେ ଏଇଟା ବରଫସା ଉଠେଇଦେଲେ, ରାତି 2 ବଜେ ଶୁଇଛେଁ ଆରୁ ମାନେ ଲଟକି ଯାଇଛେ। झूठ मत बोलो। ମୁଁ କାଁ ମାନେ ଭୁଲି ଯାଇଛେ, ଏତେ ସକାଲୁ ଉଠାସନ୍ କେ ଲୋକ। ନାଇଁ, ନାଇଁ, ଆଜ୍ଞା କାଲି 6 ବଜେ ଆସିଥିଲେ, ଆଉ ଆରାମସେ ସୁଖ ନିଦ୍ରା କଲେ, ଆଉ 7 ବଜେନୁ ଫେର୍ ଉଠଲେନ, ଉଠିକରି ଭିଡିଓ ଏଡିଟିଂ କରିକରି ଅପଲୋଡ କରିସାରିଲ, ଅପଲୋଡ କରିକରି ଏଇଟା ମୋବାଇଲ ଦେଖୁଥିଲେ, ତ ମୁଇଁ ବ୍ରଶ କରି ଯା ବୋଲୁଥିଲି। ଆର୍ ମୁଇଁ ଦେଖୁନ୍ ଗାଧେଇ ପାଧେଇ କରି ରେଡି ହେଇକରି ପୂଜା କରିକରି କପଡ଼ା ଲତା ଖାଲି ଶୁଖାବାର ଅଛେ। ଆଉ କାଣା କରମା ନାସ୍ତା? ଟିକେ ସୋଚୋ, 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 ସୋଚୋ। ଚକେଲ ପିଠା। ତ ଆମର ଆଜ୍ କା ନାସ୍ତା ହେବା ଚକେଲ ପିଠା। କି କି? ସେ ନିଖିଲ ବାପା ସାଙ୍ଗେ। କାଁ? କି ଜାନେ, ଏ ଫୋନ କରି। ସତ କହ। ମିଛ କହ। କାଁ କରେ? ହଉ। कैसा लगा मेरा मजाक? ଦେଖୁଛ? ସତ କହ। ଫୋନ କରି କେନ୍ତା? ମଜାକ କରୁଛି। ବ୍ରଶ କର, ମୁଇଁ ନାସ୍ତା ବନେଇଯିବି ଯେ। ତ, ଆଗୋ, ଗୁଟେ କଥା ପାଚରିଗଲା। Come, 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 you come. Odia ନବବର୍ଷ କିଏ ୱିଶ୍ କରବା? ମୁଇଁ ବ୍ରଶ କାଠି ପୁତା କରି କିଛି ନାଇଁ କରସନ୍। ହଁ, ନାଇଁ, ନାଇଁ। ସବୁ ଆମର୍ ଭାଇମାନକେ, ଆଜ୍ଞାମାନକେ, ଓଡ଼ିଆ ନୂଆ ବଛରର ଗୁରୁଦୁରେ ଶୁଭେଚ୍ଛା ଆଉର୍ ଶୁଭକାମନା। ତାର ସାଙ୍ଗେ ସାଙ୍ଗେ ଆଜି 14 ଏପ୍ରିଲ, ଯେନ୍ଟା କି ହନୁମାନ ଜୟନ୍ତୀ। ହନୁମାନ ଜୟନ୍ତୀ, ତାର ସାଙ୍ଗେ ସାଙ୍ଗେ ବି ଆର୍ ଆମ୍ବେଦକରଙ୍କର ଜୟନ୍ତୀ ପାଳନ ହଉଛେ। ତ ଆମେ ଯେହେତୁ ଆମର ସମ୍ବିଧାନର ଯେ କର୍ତ୍ତା ଧର୍ତ୍ତା, ଯେ ସମ୍ବିଧାନ ବନେଇଥିଲେ, ବି ଆର୍ ଆମ୍ବେଦକରଙ୍କର ବି ଜନ୍ମ ଦିନେ, ତ ଇ ବହୁତ ଶୁଭ ଅବସରର ଆପଣମାନଙ୍କୁ ଗୁରୁଦୁଟେ ଶୁଭେଚ୍ଛା। ମୁଇଁ ଚାଲଲି ବରସ କରି। ଯିମା ଏବେ। ଆଜି କେନ୍ ଗୁଟେ ଯିମା? ଦେଖମା କେନ୍ କେନ୍ ଆଡ଼େ ଯିମା ଅସୁବିଧା। ମୁଇଁ ସେ ଦାଦା ଯେନ୍ କହୁଥିଲେ ଆଜ୍ କା? ଭୋକ କଲାନ, 9 ବାଜିଲାନ, ମୁଇଁ ବସ୍, ବସ୍, ବସ୍। ଯ, ଯ, ଯ। ତ ଫ୍ରେଣ୍ଡସ୍, ସମସ୍ତଙ୍କୁ ହାପି ଓଡ଼ିଆ ନବବର୍ଷର ଶୁଭକାମନା, ଢେର ସାରା ବଧାଇଆଁ। ଆଉ ସବେ ଆଜି ଏନ୍ଜୟ କରୁନ୍। ଆଜି ତ ପଣା ସଂକ୍ରାନ୍ତି ବି ଏ, ପଣା ବି ପିଉନ୍। ଆଉ ଆମେ ପଣା ଟିକେ କେନୁ ଆନମା ଗୋ ପିଇବାର୍ ଲାଗି। ତ ଆଜି ପଣା ଟିକେ ହେଲେ ବନାମା, ଟିକେ ବାଗି ହେଲେ, ଯାହା କିଛି ବି ହଉ, ତରବୁଜ ତୁବା ଟିକେ ଆନବ ବଲମି, କେନ୍ତା କରବି ଯେ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ହାପି ହନୁମାନ ଜୟନ୍ତୀ। ଆଉ ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ପ୍ରଭୁ ହନୁମାନ ସମସ୍ତଙ୍କୁ ଆଶୀର୍ବାଦ କରୁନ୍, ତାଙ୍କର ଜନ୍ମଦିନକେ ଏନ୍ତା କରି ପାଳନ କରୁନ୍, ବି ଆର୍ ଆମ୍ବେଦକରର ଜନ୍ମଦିନ ବି ପାଳନ କରୁନ୍। ଆଉ ଫେର୍ ଥରେ ଆପଣମାନଙ୍କୁ ହାପି ଓଡ଼ିଆ ନବବର୍ଷ। ତ ଚାଲୁନ୍ ନାସ୍ତା ବନାମା, ଆଜ୍ଞା ଗଲେନ ବ୍ରଶ କରି, ଡେରି ନି କରୁନ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ମୁଇଁ ଆସିଗଲିନ କିଚେନ୍କେ। ଆଉ ଏଇଟା ଦେଖୁନ୍, ଚାଉଲ୍ ବାଟିକରି ମୁଇଁ ରଖିଦେଇଥିଲି ନ, ଆଉ ସେଥିରେ ନୁନ୍ ପକେଇ ଦେଇକିରି ପେନ୍ ଯେତ୍କି ଲାଗ୍ବାର୍ କଥା ଦେଇକିରି ଭଲସେ ଗୋଲ୍ ବନେଇଦେଲି। ଆଉ ତାୱା ବି ବସେଇନେଲି ନ, ତାୱା ଗରମ ହେଲେ ତାପରେ କର୍ମା ଚକୁଳି। ଆଜ୍ଞା କେ ଦେଇଦେଇଛେ ଚକୁଳିକୁ, ଚାହା ଟିକେ ବସେଇ ଦେଇଛେ, ଦେବି ଇହାଦେକା। ଆଜ୍ଞା ଖାଉଛନ୍। ଆଉ ଚକୁଳି ଫେର୍ ବସେଇଛେ, ଗରମ ଗରମ ଦେବି ଆଜ୍ଞାକେ। ଚକୁଳି କେନ୍ତା ଚକୁଳି ହଉଛି। କି ବେଶୀ। ଏଇଟା ବି ହେଇଗଲା, ଦେଇଦେସି ଆଜ୍ଞାକେ। ଆଉ ଫେର୍ ବସାମା। ସାରିଲେ ମୁଇଁ ବି ଖାଇବାର୍ ଲାଗି ଆନଲି ନ ପିଠା ଗୁଡ, ଖାଇଦେସି ପହେଲା। ଫ୍ରେଣ୍ଡସ୍, ଦେଖୁନ୍, ଇଟା ଘି, 2 ଦିନ ଗୁରସ୍ ବାଲା ଗୁରସ୍ ନି ଦେବା, ତ ଏତ୍କି ଇଟା ସର୍ ରହିଯାଇଥିଲା, ତ ମୁଇଁ ଇଟାକେ କିନି ବନେଇ ଦେସି ଘି ବୋଲଛେ। କଢ଼େଇ ଟିକେ ବେଶୀ ତପି ଯାଇଥିଲା ତ, ଘାଟଲା ଟିକେ। ଏତ୍କି ଦିନ ପୁରା ଆରାମସେ ପୁରା ଦେଖୁନ୍ ଘି ବାହାରିଗଲା। ଆଉ କେତେ ବାଟ୍ବ, କାଁ କରବ, କାଣା କରବ। Hello friends, good afternoon. Time ହେଇଗଲାନ ଆଜ୍ 11:30। ଆଉ ମୁଇଁ ପେନ୍ ଚଲାଲି, ପେନ୍ ପୁନା ଛିନଲି, ଆଉ ଘର୍ ଦୁଆର୍ ଟିକେ ପୁଛିଦେଲି ସବୁ ଚେଁ କରବା ବୋଲିକରି। ଗରମ ବହୁତ ହେଲାନ ନା, ଆଉ ଦେଖୁନ୍ ପୁରା ଗରମ ବହୁତ ହେଇଗଲାନ। ରାନ୍ଧି ରାନ୍ଧି ସାର୍ ମୁହଁ କାନ୍ ଫେର୍ ଧୋଇବି। ଆଉ ଇହାଦେ ଆମ୍ ଟିକେ କାଟିଛେଁ ଏଟା, ଆଜ୍ଞା ତ ଆମତୁନ୍ ନି ହେଲେ ନି ଖାନ୍ ସେଟା। ତାଙ୍କର୍ ପୁରା ୱେରି ଏ, ଆମତୁନ୍ ରାନ୍ଧବାର୍ ହିଁ ପଡ଼ବା। ଆଉ ଚନା ମସଲା ଟିକେ କରିଦେବି, ଚନା ଆଲୁ କିଛୁ ତରକାରୀ ବାଇ କରିଦେବି। ଆଉ ଭାତ୍ ତ ହେଲାନ। ତ ଚାଲୁନ୍ ଫେର୍ ରନ୍ଧା ବଢ଼ାରେ ଲାଗି ପଡ଼ମା। ଆମ କାଟିକି ରେଡ଼ି କରିସାରିଲୁ। ଆଉ ଘର ଦ୍ୱାର ପୁରା ଧୋଇ ଦେଇଛେଁ, ପୁରା ସଫା ସବୁ ଆଡ଼କେ। ଭିତର ବି ଧୋଇଛେଁ, ରନ୍ଧା ଘର ବି ଧୋଇ ଦେଇଛେଁ, ସବୁ ଆଡ଼େ ସଫା। ପେନ୍ ଟିକେ ଟିକେ ନି ଶୁଖବାର୍ ଦେଲେ ବି ଏଟା। ତ ଦେଖୁନ୍, ଏଟା ଆମ୍ କାଟିକି ରଖିଦେଲି ଆମେ। ମସଲା ମସଲି ସବୁ ବାଟିଦେଲା, ଏଇ ମସଲା ଦେଇକି ରାନ୍ଧିଦେବି। ଆଲୁ ଟିକେ ସିଝେଇଥିନି। ଆଜ୍ ବାସି ଭଲ୍ ହେଇଛେ, ଦେଖୁନ୍, ବାସି ଖାଇବେ ବୋଇଲେ ବି ଆଜ୍ଞାକେ ଦେବି। ପଖାଳ କରିଦେଇଛେଁ ଆର୍ ଅଧା ଶୁଖା କରିଦେଇଛେଁ। ଆଉ ଏଟା କେଲକା ଚନା ଦୁଇଟା ବତୁରେଇ କରି ଥୁଇ ଦେଇଥିଲି, ରାତିନି ରାନ୍ଧି ପାରିଲି ନା। ତ ଏଟା ଚନା ଆରୁ ଆଲୁକେ ମିଶେଇ କରି ତରକାରୀ କରିଦେବି। ଦେଖୁନ୍, ଭାତ ହେଇଗଲାନ, ଏଟା ତରକାରୀ ବି ହେଇଗଲାନ। ଆଉ ଏଟା ଆମ୍ ଖଟା ବସିଛେ, ଦେଖିପାରୁଥିବେ ଆପଣମାନେ, ନୁନ୍ ନୁନା ଦେଇଛେଁ। ତାପରେ ଏଟା ସିଝିଲେ ଚିନି ଦେବାର ଅଛି ଖାଲି। ଆଉ ଏଟା ଏତେ ସାରା ବର୍ତନ ଅଛି, ଟିକେ ଧୋଇଦେବି। ଏଠାରେ ପେନ୍ ଟିକେ କମ୍ ବାହାରୁଛେ ତ ସଜାଲେ ଯେ, ତ ଏଟାକେ ମୁଇଁ ଧୋଇ ଦେସି। ଆଉ ତାପରେ ମୁହଁ କାନ୍ ବି ଧୋଇମି, ରନ୍ଧା। ସୋ ଫ୍ରେଣ୍ଡସ୍, ଦେଖୁନ୍, ଆମ୍ ଖଟା ହେଇଗଲା, ଆଚାର ବାଇ ପୁରା ଦିଶୁଛି, ଦେଖୁନ୍। ଆମ୍ବ ଖଟା। ଭାତ ପଳେଇବ ଏଥି ଆଉ। ଟାଇମ୍ ହେଇଗଲାନ 12:30, ଆଉ ରାନ୍ଧି ରୁନ୍ଧା ସାରିଲି କି ଆଜ୍ଞା ଖାଇଦେମୁ ନା ବୋଇଲେ, ତ ତାଙ୍କର କାମ ଅଛି, ମୋବାଇଲରେ କାଣା କାଣା କରବେ, ଲାଇଭ୍ ଆସିବେ, ତ ଖାଇ ବସିଛନ୍। ବଲ୍ ବୁଲା ଲିଭେଇ ଦେଇଛି, ପୁରା ଏତେ ଗରମ ଲାଗୁଛେ ଯେ ଆପଣମାନଙ୍କର ଆଡ଼େ ଗରମ ଲାଗୁଛେ କି ନାଇଁ ବତାବେ। ଖାଇ ବସିଛନ୍ ଏଇଟା। ପଖାଳ ଭାତ, ଖଟା, ତରକାରୀ। ଖଟା କେନ୍ତା ଲାଗୁଛେ? ଠିକ୍ ଅଛେ? ଆଉ ତରକାରୀ ଯେ? ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଦେଖୁନ୍, ଇହାଦେ ସନ୍ଧ୍ୟା ଟାଇମ୍ ହେଇଗଲାନ, ମୁଇଁ ମୁହଁ କାନ୍ କିଛି ନି ଧୁଏ ତ ଏଇଟା ସବୁ ସଫା ସୁତର କରିଦେସି, ସବୁ ପଡ଼ିଛେ ଖୁରିକିନା। ପହିଲା ସଫା ସୁତର ମଜା ଘଷା ଟିକେ କରିଦେସି, ତାରପରେ ମେଲାମେଲି ପହିଲା ତ କରିଦେସି। ଆଉ ତାପରେ ବନାମା, ମୁହଁ କାନ୍ ଧୁଇମି, ତାପରେ ଫେର୍ ରନ୍ଧା ବଢ଼ା କରିଦେମା ବଢ଼ି ପୁର। Hello friends, good evening. Time ଦେଖୁନ୍, 6:30 ହେଇଛେ, ଘଣ୍ଟାରେ ବି ଦିଶୁଛେ। ଆଉ ମୁଇଁ ଖୁରିକିନା ସବୁ ସଫା ସୁତର କରି ସାରଲି, ଘର ଦ୍ୱାର ବି ସଫା ସୁତର କରି ସାରଲି। ଆଉ ଏଇଟା ମୁହଁ ଗାଧଉଛେ, ଦେଖିପାରୁଥିବେ ଆପଣମାନେ, ଟାଇମ୍ ବି ସନ୍ଧ୍ୟା ଟାଇମ୍ ହେଇଯାଇଛେ ପୁରା। ଆଉ ଏଇଟା ସାବୁନ୍ ନେଇଥେ ତ ସାବୁନ୍ ଟିକେ ଫେର୍ ବାହାର କଲି। ଆଉ ମୁହଁ କାନ ଧୋଇଛେ, ତାପରେ ମୁହଁ କାନ ଧୋଇ ସାରଲେ ପାଉଡର ପୁରା ଟିକେ ମାଖମା, ଆଉ ଫେର୍ ରନ୍ଧା ବଢ଼ାରେ ଲାଗି ପଡ଼ମା। ଗୁଡ୍ ଇଭିନିଂ। ଆଉ ଟାଇମ୍ ହେଇଗଲାନ ଇହାଦିକା 7:30। ଆଉ ମୁଇଁ ଭାତ ଦାଇଲ କରି ସାରଲିନ ଆଜିକା। ଆଉ ଆଲି ରାନ୍ଧିଦେଲେ କାଣା ନା ଥଣ୍ଡା ହେବା ବୋଲିକିରି, ଖରା ମାସ ହେଲା କି ଜଲ୍ଦି ଟିକେ ରାନ୍ଧବାଟା, ଆଉ 9 ବଜେ ଖାଇଲେ ବି ଥଣ୍ଡା ହେଇଥିଲେ ଭଲ୍ ଲାଗ୍ବା। ତ ମୁଇଁ ଭାତ କଲିନ, ପଖାଳ ଭାତ ଶୁଖା ଭାତ ଦୁଇଟା କରିଛେ, ଦାଇଲ କରିଦେଇଛେ, ଯେନ୍ଟା ଖେମୁ ଖେମୁ, ଆଉ ଖଟା ଅଛେ, ଆଉ କାଣା ଟିକେ ଭାଜିଦେବି ଖାଲି। ତ କେଲକେ ମୁଇଁ ଇଟଲି ବନାମି ବୋଲିକିନି, ବହୁତ ଦିନ ଇଟଲି 4-5 ଦିନ ହେଲାନି ଖାଇବାର୍ ବୋଲେ, ବୁତରେଇଛେ, ବାଟି ଦେଇକିରି ମୋର୍ ପହେଲା ରଖିଦେବି। ଚାଉଲ ଅଛେ, ବିରି ଅଛେ, ଧୁଇ କରି ରଖଲିନ, ଏଟାକେ ପହେଲା ବାଟିଦେବି। ଆଉ ଏଟା ସବୁ ଚାଁଟି ହେଇଥିଲେ ବେଲେ ସେ ଲକ୍ଷ୍ମଣ ରେଖା ସବୁଆଡ଼େ ଦେଇ ଦେଇଛେ। ଆଉ ଏଇଟା ଫେର୍ ମଇଲା ହେଇଥିଲା ହେଟା, ବୋଇଲେ ସବୁ ସଫା କଲି ବେଲେ ଇହାଦେ ପେନ୍ ବାହାରିଛେ। ଦେଖୁନ୍, ହେଥିର୍ ଲାଗି ମତେ ପଛେ ମାଜବାର୍ ଲାଗି ପଡୁଥିଲା, ଲେକିନ୍ ଇହାଦେ ପେନ୍ ବାହାରିଲା ନା। ଦେଖୁନ୍, ଏଇଟା ସେଟା ଚୁଟି ହେଇଥିଲା, ମୁଇଁ ଜାନି ନି ପାରତେ। ଇହାଦେ ଖୋଲି ବେଲେ ଖୁଲ୍ଲା ମଇଲା ଏତେ ଥିଲା, ବୋଇଲେ ସେଟା ସଫା କଲି। ସବୁବେଲେ ସେ ପଛଆଡ଼େ ମାଜବାର୍ ଲାଗି ପଡୁଥିଲା ରାତିରୁ ତା ବି, ବୋଇଲେ ହେଥିର୍ ଲାଗି ସଫା ଟିକେ କରସି ବୋଇଲେ। ମୁଇଁ ବାଟି ସାରଲି, ଆଉ ତାପରେ ଏଟା ଖୁରିକିନା ବି ଯେତ୍କି ଥିଲା ଧୁଇ ଧୁଆ ଦେଲି, ଆଉ ଦେଲ୍ ଦୁଲାକି ବି ପରଜି ଦେଇକିରି ସବୁ କାମ ଉସୁରେଇ ଦେବାଟେ। ଆଉ ଥଣ୍ଡା ତ କେତିନିଟେ, ସରି, ଗରମ ତ ବହୁତଟେ ଲାଗଲାନ, ତ ବୁଢ଼େ ପୁରୁ କାମ କବାର୍ ସାରିଦେଲ, ଆଉ ତାପରେ ଆରାମସେ ବସଲ ପଛେ। ଫ୍ରେଣ୍ଡସ୍, ଟାଇମ୍ ହେଇଗଲା 8 ବାଜିଗଲା, ଆଉ ମୋର୍ କାମ କବାର୍ ଖୁରିକିନା ସବୁ ମଜାମଜି ସରିଗଲା। ଖାଲି ଭଜା ଟିକେ ଭାଜବି, ତ ଆଜ୍ଞା ଆସଲେ ଯେ ହେଟା ଭାଜବି, ଆଲୁ ଭଜା ଟିକେ କରବି। ତ ଚାଲନ୍ ଫିର୍, ଇହାଦେ ମୋବାଇଲ୍ ଟିକେ ଦେଖ୍ସି, ଏଡିଟିଂ ଟିକେ କରିଦେସି, ମୁଇଁ କାଲିର କାମ ପଠେଇ ଦେସି, ଆଉ ଫିର୍ ଆପଣମାନଙ୍କ ସାଙ୍ଗେ ଖାଇଲା ବେଲେ ମିଲୁଛେ। ତ ଫ୍ରେଣ୍ଡସ୍, ଆଜି ହନୁମାନ ଜୟନ୍ତୀ ଉପଲକ୍ଷେ କିନି ହନୁମାନ ଜନ୍ମୋତ୍ସବ ପାଳନ ଲାଗି ବିରାଟ ଶୋଭାଯାତ୍ରା ବାହାରିଥିଲା ପଦମପୁରରେ। ତ ଆଜ୍ଞା ବି ସାମିଲ ହେଇଥିଲେ ସେଥିରେ। ଦେଖୁନ୍, ବିଜୟ ଦା ଆଉ ପଣ୍ଡା ଆଜ୍ଞା ସମସ୍ତେ ଏଇଟା ଆସିଥିଲେ ଆଉ ସାମିଲ ହେଇଥିଲେ। ଆଉ ବହୁତ ବିଶାଳକାୟ ଶୋଭାଯାତ୍ରା ଧାରଣ ନେଇଥିଲା ଆଉ ବହୁତ ବଢ଼ିଆ ଲାଗଲା ଦେଖିକରି ବି। ଆଜ୍ଞା ଯାଇଥିଲେ, ତ ମୋର୍ ପାଖେ ବି କିଛି କ୍ଲିପ୍ ଥିଲା, ମୁଇଁ ଆଜ୍ଞା ଦେଇଥିଲେ ମତେ, ତ ମୁଇଁ ଏଇଟା ଏଥିରେ ଆଡ଼୍ କରିଦେଉଛେ। ତ ଦେଖୁନ୍, ଆପଣମାନେ ଏନ୍ଜୟ କରୁନ୍। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଚ୍ୟାନେଲ୍ରେ କେହି ନୂଆ ଅଛନ୍ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦେବେଇ ଦଉନ୍, ଯେନ୍ତା କି ନ୍ୟୁ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନୋଟିଫିକେସନ୍ ମାନେ ପହଞ୍ଚିବା। ତ ଚାଲୁନ୍, ଆଜି ଦେଖମା ହନୁମାନ ଜୟନ୍ତୀର ବିରାଟକାୟ ଶୋଭାଯାତ୍ରା। ପଣା ସଂକ୍ରାନ୍ତି ତଥା ହନୁମାନ ଜନ୍ମ ମହୋତ୍ସବରେ ରେଲିଟା କେନ୍ତା ଥିଲା ଆଉ କେନ୍ତା ଲାଗଲା ଯେ ବତାବେ କମେଣ୍ଟ ମାଧ୍ୟମରେ। ଆଉ ଯୁବପିଢ଼ି ତ ବହୁତ ଆଗକେ ଯିବାର୍ ଲାଗି ଉତ୍ସାହ ରଖିଛନ୍, ଆଗକେ ଯାଉନ୍। ତ ଏତ୍କିରେ ଭିଡ଼ିଓଟା ଲାଷ୍ଟ ହେଲା। ରହେଲି, ଜୁହାର, ଜୟ ମା ସମଲେଇ। ନେକ୍ସଟ ଦେଖାମା ନ୍ୟୁ ବ୍ଲଗ୍‌ରେ।